ଜୁହାର ସମସ୍ତଙ୍କୁ, ମୁଇଁ ଅନୁପମା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଏଇଟା ଦେଖୁନ୍, ପନିରକେ ରଖା ହେଇଛେ, ମଗଜ ଆଉ କାଜୁ ଦେଇକିନା ଢାବା ଷ୍ଟାଇଲରେ ଗୁଟେ ଏଇଟା ବନା ହଉଛେ। ଦେଖୁନ୍, ମସଲା ଭାଜି ହେଇଗଲା ପରେ ଏଟା ଦିଆହେଲା ପନିର, ତାପରେ ଟିକେ ଦିଆହେଲା କସୁରୀ ମେଥି ଆଉ କିଛି ଟାଇମ୍ କୁକ୍ ହେବାର୍ ଲାଗି ପନିରକେ ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଟେଷ୍ଟି ଆଉ ଡେଲିସିୟସ୍ ପନିର। ପନିର ଏଥର ଆମର୍ ଘରେ ଡେଲି ଡେଲି ରନ୍ଧା ହଉଛେ, ନାହେଲେ ସେ ନିଶା ଭାତ୍ ନାଇଁ ଖାଏବାର୍, ତ ସେଥିର୍ ଲାଗି, ତାର୍ ଲାଗି ଡେଲି ପନିର ରନ୍ଧା ହଉଛେ, ଇଚ୍ଛା ନାଇଁ ଥିଲେ ବି। ଆଉ ଗୁଟେ ଜିନିଷ୍କେ ଡେଲି ଡେଲି ଖାଉଥିବ ବୋଇଲେ ଭଲ୍ ନାଇଁ ଲାଗେ। ଫିର୍ ବି କାଣା କର୍ମା, ଛୁଆ ନାଇଁ ଖାଏବାର୍ ବୋଇଲେ ତ ତାର୍ ଲାଗି ରାନ୍ଧବାକେ ପଡ଼ବା। ସେ ପନିର ହେଲେ ଯେ ଖାଉଛେ, ନାଇଁ ହେଲେ ନାଇଁ ଖାଏବାର୍ ବୋଇଲେ ତାର୍ ଲାଗି ଏଟା ଡେଲି ଡେଲି ପନିର ରନ୍ଧା ହଉଛେ। ଆଉ ଗୁଟେ ରେସିପିକେ ହେଲେ କେତେ ଡେଲି ସେୟାର କରୁଥିବ। ତ ଏଟା ଦେଖ, ଫାଇନାଲି ରେଡ଼ି ହେଇଗଲା 5 ମିନିଟ୍ ପରେ। ତାପରେ ଏଟା ଭେଜ୍ ବିରିୟାନୀ ବନିଥିଲା। କାଜୁ କିସମିସ୍ ଦେଇକିନା ପୁରା ମସ୍ତ, ତାର୍ ବାସ୍ନା ତ ପୁରା ମସ୍ତ ଲାଗୁଥାଏ ଆଉ ଟେଷ୍ଟ ବି ଏନ୍ତା ପୁରା ଜବରଦସ୍ତ। ଆଉ ପନିର ସାଙ୍ଗେ ତ ପୁରା ମସ୍ତ ଲାଗୁଥାଏ। ପନିର ବି ପୁରା ଢାବା ଷ୍ଟାଇଲରେ ବନିଥିଲା ଆଉ ଏଟା ଭେଜ୍ ବିରିୟାନୀ କାଜୁ କିସମିସ୍ ଦେଇକିନା, ତ ବହୁତ ଟେଷ୍ଟି ଥିଲା ଆଜିର ଖାନା। ଆଉ ନିଶା କେବେ ସେ ବିରିୟାନୀ ଖାଇନି, ବାକି ଆଜି ପନିର ଲାଗି ଖାଇଲା। ଆଉ ଇଟା ଦେଖ, ପନିର କେନ୍ତା ମସ୍ତ ଦିଶୁଛେ ଆଉ ଟେଷ୍ଟ ବି ଏନ୍ତା ପୁରା ଜବରଦସ୍ତ ଥିଲା। ତ ପନିର ଆଉ ଭେଜ୍ ବିରିୟାନୀ ପୁରା କମ୍ବିନେସନ୍ ମସ୍ତ, ଆଉ କିଛି ତରକାରୀ ଦରକାର ନାଇଁ କରି। ତ ଏଇଟା ଥିଲା ଆଜିର ଲଞ୍ଚ ସ୍ପେଶାଲ ରେସିପି। ଆଉ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ ଏଇଟା ଦେଖ, ଖାଇବାର୍ ଲାଗି ବଢ଼ା ହଉଛେ। ତ thank you for watching. Bye.